ଇଟା ସେ ସୁଖା ଖଡ଼ଖଡ଼ ବନ ବିଶିପାଲି ଗାଁ। ଇ ଗାଁ 700 ଭୋଟରକେ ନେଇକରି ଗୁଟେ ଗାଁ ଏ। ଇନିର୍ ମା ବହେନ୍, ଇ ଗାଁର ନାନୀ ବହେନ୍ ମାନେ, ଇ ଗାଁର ମା ମାଉସୀ ମାନେ, ଇ ଗାଁର ମୋର୍ ବଡ଼ ବଡ଼ଖା ମାନତା ଲୋକ୍ ମାନେ କେନ୍ ଅବସ୍ଥାରେ କାଲାତିପାତ କରୁଥିବେ। ମୋର୍ ପ୍ରିୟ ଦର୍ଶକ ବନ୍ଧୁ ମାନେ, ଆପଣ ମାନେ ଦେଖୁଥିବେ ଯେ କେନ୍ସି ଲୋକଟେ ମଲା ହଜଲା ପରେ ଯେନ୍ ଦଶା କାର୍ଯ୍ୟ କଲ୍ୟାଣଟେ ହେସି ଆର୍ ବନ୍ ଆଡ଼କେ ଆସିକରି ବୁଡ଼େ ଗାଧି କରି ଯାଏସନ୍, ଚଟିଆ ପିଇମି ବେଲେ ପାଏନ୍ ନାଇନ। ଆର୍ ସେହି ବନ୍ଧର ଦୁର୍ଦ୍ଦଶା ଆପଣ ମାନଙ୍କର ସାମ୍ନାରେ ଅଛେ। ଅଦିନିଆ ବର୍ଷା ଲାଗି ଜମି ଯାଇଛେ ପାଏନ୍, ଯେ ଆମେ ବାର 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 ଆପଣ ମାନଙ୍କର ସାମ୍ନାରେ ଇ ତଥ୍ୟ ରଖୁଛୁ ଯେ କେନ୍ସି କିସମେ, ଆମେ କୌଣସି ପାର୍ଟି ସାଟିକେ ନାଇଁ ଦେଖବାର୍, କେନ୍ସି କିସମେ ଗାଁର ଗୁଟେ ବିକାଶ ଧାରା ଆଗକେ ଯାଉ ଆର୍ ଇ ବନ୍ଧର କାମଟା ଜଲଦି କଲା ହେଇଯାଉ, ଇ ପ୍ରୟାସ ଆମର ଚାଲିଥିଲା। କିନ୍ତୁ ସେଇ ଜିନିଷ ଆରୁ କାମକେ ନାଇଁ ଆଏଲା, କେବଲ ଆର୍ କେବଲ ଏକଛତ୍ର ଶାସନ ଆରୁ ହିଂସା ଅହଙ୍କାର ଲାଗି ବୋଲି ସରପଞ୍ଚ ଆର୍ ସମିତି ଶ୍ରୀଗିଡ଼ା ଗ୍ରାମ ପଞ୍ଚାୟତର। ମୋର ପ୍ରିୟ ଦର୍ଶକ ବନ୍ଧୁ, ଜୁହାର। ଦର୍ଶକ ବନ୍ଧୁ, ମୁଇଁ ମହେଶ ପଣ୍ଡା, ବିଶିପାଲି ମୋର୍ ଗାଁ ଆର୍ ମୋର୍ ଜନମ ମାଟିର୍ ଗାଁ। ଇ ଦୁଃଖଦ ଘଟଣା ଆପଣ ମାନଙ୍କର ସାମ୍ନାରେ ରଖୁଛେ। ଯେନ୍ ମୋର୍ ବନ୍ଧୁ ମାନେ ଫେସବୁକରେ ଦେଖୁଛନ୍, ଦୟାକରି ଆପଣଙ୍କର ବି ଗୁଟେ କର୍ତ୍ତବ୍ୟ ଅଛେ, ଫେସବୁକରେ ଯଦି ଦେଖୁଛନ୍ ଫଲୋ କରୁନ୍, ଆଉ ଯଦି ୟୁଟ୍ୟୁବରେ ଆପଣ ମାନେ ଦେଖୁଛନ୍, ଦୟାକରି ଲାଇକ୍, ସେୟାର ଆର୍ ସବସ୍କ୍ରାଇବଟେ ସୁନିଶ୍ଚିତ କରବେ ଆର୍ ଭିଡିଓକେ ଶେଷ ତକ୍ ଦେଖୁନ୍ ଆଜ୍ଞା। ଯେ ଗୁଟେ ଛାତି ହୃଦୟ ବିଦାରକ ଦୃଶ୍ୟ ଆପଣ ମାନଙ୍କର ସାମ୍ନାରେ ରଖୁଛେ ମୁଇଁ, ଯେ ଇ ଗାଁକେ, ଇ ଗାଁଟା ମା ବୋଲିକରି କହେସନ୍ ଆର୍ ସବୁବେଲେ ଆମେ ମାର ସମ୍ବୋଧନ ଦେସୁଁ। ଯେ ଗୁଟେ ବ୍ୟକ୍ତିର ଲଢ଼େଇ ଖାଲି ଜାରି ରହିଛେ। ଗତ ବର୍ଷରୁ ଆମର ଇ ପ୍ରୟାସ ରହିଛେ ଯେ ଗତ ବର୍ଷ ଆମେ କେତନି କେତେ ହେଲୁଟି ବେଲୁଟି ହେଲା ପରେ ପଞ୍ଚାୟତ ଫଣ୍ଡରୁ ଟଙ୍କା 15,000 ସାଙ୍କସନ ହେଇଥିଲା ଆର୍ ସେଟା ସମିତି ମେମ୍ବରଙ୍କର ଜରିଆରେ ହେଇଥିଲା, ଯେନ୍ଥିର୍ ଲାଗି କି ଆମେ ଧନ୍ୟବାଦ ବି ଦେଇଥିଲୁ। ଗାଁ ଜାକିର ପିଲା ଅକ୍ଳାନ୍ତ ପରିଶ୍ରମ କରି କରି, ନିଜର ଶ୍ରମଦାନ ଦେଇକରି ମୋର୍ ଗାଁର ଭେଇ ଦେଇ ମାନେ ବହୁତ କାମଟେ କରା ହେଇଥିଲା, ଏଇଟା ଭେଲ ଗାଧି ପାରମୁ କାଏଁ ବୋଲିକରି। ଆର୍ ସମିତି ମେମ୍ବର ଜବାବ ଦେଇଥିଲେ ଯେ ଆସନ୍ତା ବର୍ଷ ଫାଷ୍ଟ ଫାଷ୍ଟରୁ ଇ କାମଟା ହେବା, ଏଥିର ବାବଦରେ 5 ଲକ୍ଷ ଟଙ୍କା ପଞ୍ଚାୟତ ଫଣ୍ଡରେ ପେଣ୍ଡିଂ ପଡ଼ିଛେ। ମୋର ପ୍ରିୟ ଦର୍ଶକ ବନ୍ଧୁ, ସେହି କାମଟା ଆମେ 2 ମାସ 3 ମାସ ତଲୁ ଅନବରତ କହେତେ ଲଉଛୁ ଯେ ସମିତି ମେମ୍ବରକେ ଏଥିର୍ ଲାଗି କହୁଛୁ ଯେ ସରପଞ୍ଚ ବଲବାର ଲୋକଟା ଭୋଟକେ ଅସୁଲ କରି କରି ନେଇଗଲେ, କିନ୍ତୁ ବିଶିପାଲି ଗାଁର ଉନ୍ନତି ହଉ କି ଅବନତି ହଉ, ଜଲି ଯାଉ କି ଖପି ଯାଉ, ତାକର କିଛି ଯା ଆସେ ନାଇଁ ରହେଲା। ଆର୍ ଇ ଗାଁର ଦୁଃଖ ଦୁର୍ଦ୍ଦଶା ସେ ବୁଲି ବି ନାଇଁ ଆଏଲେ, ମାଟ୍ ଡଲେ ବି ନୁହେଁ ପକାନ୍ତେଲ କି ବିଶିପାଲି ଗାଁ କେନ୍ତା ଦିଶସି ବୁଲି ବି ନୁହେଁ ଆସନ୍ତେ। ସେଇ ଦୃଷ୍ଟିରୁ ଆମେ ସମିତି ମେମ୍ବର ସାଙ୍ଗେ ଯୋଗାଯୋଗ କଲୁ, ଭଲ୍ ପିଲାଟେ, ନବଯୁବା ପିଲାଟେ, କାମ ଧାମ କିଛି କରବେ ବୋଲିକରି। ସେ ନିକଟ ଅତୀତରେ ସ୍କୁଲର ଗୁଟେ 7 ଲକ୍ଷ ଟଙ୍କାର ବିଲ୍ଡିଂ କାମଟେ ଠିକା ନେଇଥିଲେ। ସେଥିର୍ ପେଣ୍ଡିଂ ପଇସା 4 ଲକ୍ଷ ସମଥିଙ୍ଗ ଖଣ୍ଡେ ଥିଲା। ଗାଁକେ ବିଶିପାଲି ଗାଁର କିଛି ଯୁବକ ପିଲାମାନଙ୍କୁ ଧରିକରି ଗୁଲିଆ କରବାର ଗୁଟେ ଗାଲି ଗଣ୍ଡଗୋଳର ବାତାବରଣଟେ ସୃଷ୍ଟି କଲେ ଆର୍ ଠିକା କରବାର ଉଦ୍ଦେଶ୍ୟରେ ରହିକରି ସ୍କୁଲ ଘରଟା ବି ଭାଙ୍ଗି ନେଲେ, ଯେନ୍ଥିର୍ କି ଭିଜୁଆଲ ଆମେ ଆପଣମାନଙ୍କର ସାମ୍ନାରେ ରଖମୁ। ଆଜ୍ 3ରୁ 4 ମାସ ବିତିଗଲା, ସେହି ଇଟା ପଥର ଗୁଟା ଗୁଟା ଇଟା ଟ୍ରାକ୍ଟରରେ ଲୋଡ କରି କରି ତାକର ଘରକେ ନେଇଗଲେ, କିନ୍ତୁ କୌଣସି ପ୍ରକାରର ବିଲ୍ଡିଂ କାମ ଆଜ୍ ଦିନ ତକ୍ ଗୁଟେ ନେହି ବି ନୁହେଁ କୁଡ଼ା ହେ। ଠିକା କରବାରକେ ଭୋଟ ତ ଉଠିଥିଲ କା? ସରପଞ୍ଚ ଆର୍ ସମିତି ଦୁହି ଲୋକକୁ କହୁଛେ ମୁଇଁ ଯେ ଯେନ୍ ନିରୀହ ଜନସାଧାରଣରୁ ଭୋଟ ଲୁଟି କରି ନେଲ, ଠଗି ବଣି କରି ନେଲ, ସଭା ଭିତରେ ଅସତ୍ କଥା କହି କରି ଗଲ ଯେ ଆମେ ପ୍ରତ୍ୟେକ ମାସ ଥରେ ଆସମୁ, ଇନ୍ଦିରା ଆବାସ, ବାର୍ଦ୍ଧକ୍ୟ ଭତ୍ତା, ପ୍ରତ୍ୟେକ ଲୋକଙ୍କର ସମସ୍ୟା ଆମର ସମସ୍ୟା ରହେବା। ସେଇ ଜିନିଷକେ ସୋର କଲା ବେଲକେ, ଇହାଦେ ଯେତେବେଲକେ ଆମେ ସୋସିଆଲ ମିଡିଆରେ ଉଜାଗର କରଛୁ, ଦେଖଲେ ମନ ଭିତରକେ ଖରାପ ଲାଗୁଛେ, କିନ୍ତୁ ସତ୍ୟତା ସାଙ୍ଗେ ପରିଚିତ ରହବାରକେ ପଡ଼ବା। ଜନପ୍ରତିନିଧି ହୋ ତମେ, ସରକାର ଦରମା ଦଉଛେ, 10-10 ହଜାର ଟଙ୍କା ଦରମା ନଉଛ, ତମେ ଗୁଟେ ଗୁଟେ ନୌକରିଆ ସେବକ ତୁମେ। ଯେନ୍ ମାନେ ବି ଦେଖୁଛନ୍, ସରପଞ୍ଚ ସମିତି, ରାଜନୀତିଆ, ଏମଏଲଏ, ମନ୍ତ୍ରୀ ମାନଙ୍କୁ ବି କହୁଛେ, ଲକ୍ଷେ ଟଙ୍କା, 90,000 ଟଙ୍କା ଆପଣ ମାନେ ଇ ପବ୍ଲିକର ଟ୍ୟାକ୍ସ ପଇସାରେ ଦରମା ନଉଛନ୍ ଆଜ୍ଞା। ସରପଞ୍ଚ ସମିତି ଆମର ଗାଁରେ ଗୁଟେ ଭାଇଟେ ଉଠିଥିଲେ, ତାହାକର ସାଙ୍ଗେ ସେ ତାକୁ ଭୋଟ ନାଇଁ ଦେଇକରି ନବଯୁବା ପିଲାଟେ କାମ କରବେ ବୋଲି ବିଶିପାଲି ଗାଁନୁ ସରପଞ୍ଚ ବାବୁ 100ଟା ଭୋଟ ନେଇଥିଲ। ଅନବରତ 2 ମାସ 4 ମାସ ତକ୍ ତମର ସାଙ୍ଗେ ଆମର ସବୁବେଲେ ଆମେ ଭାବର ଓତପ୍ରୋତ ଭାବେ ଜଡ଼ିତ ଥାଇକରି ତମକୁ ଜିତାବାର ଶେଷ ପର୍ଯ୍ୟନ୍ତ ଲଢ଼େଇ ଜାରି ରହିଛେ। ଗାଁକେ ଆମର ପଶବାରକେ ଦମ ନାଇଁ ଥାଇ, ସିରଗିଡ଼ା ପଞ୍ଚାୟତର ସରପଞ୍ଚ ଯେତେବେଲକେ ଭୋଟକେ ଉଠଲେ, ଦମ ନାଇଁ ଥାଇ ଆଜ୍ଞା, ନିଜେ ସ୍ୱୀକାର କଲେ। ତାହାକୁ ଆନିକରି ଆମେ ଗାଁରେ ପରିଚିତ କରିକରି ସଭା ସମିତି କରିକରି ସେଇ ଆମର ଗାଁରେ ଗୁଟେ ଗାଁରେ ଉଠଲା ପିଲା ନିକେ 500 ଭୋଟ ଗଲା, ଆର୍ 100ଟା ଭୋଟ ସିରଗିଡ଼ା ପଞ୍ଚାୟତର ବର୍ତ୍ତମାନ କାର୍ଯ୍ୟରତ ସରପଞ୍ଚ ନିକେ ଗଲା। ଆମେ ପଦବୀକେ କହୁଛୁ ଆଜ୍ଞା, ନାଁ ନାଇଁ ଧରବାର୍। ଆପଣ ଜଣେ ଜନପ୍ରତିନିଧି ଆନ୍, ପବ୍ଲିକର କହେବାର୍ ହକ୍ ଅଛେ, ବ୍ୟକ୍ତିଗତ ନାଇଁ କହେବାର୍, ସାମୂହିକ କହୁଛୁ ଆମେ। ଯେନ୍ ପାର୍ଟିକେ ଯ, I don't care, ଆମକୁ ଫରକ ନାଇଁନ। କାମ କରବାର ଗୁଟେ ସରପଞ୍ଚ ନିର୍ଦ୍ଦଳୀୟ ହେବାର କଥା। ସମିତି ମେମ୍ବର ଗୁଟେ ଚିହ୍ନାକେ ଭୋଟ ଦଉଛେ, କିନ୍ତୁ ସେ ବି ଜଣେ ଜନପ୍ରତିନିଧି। ଲୋକଙ୍କର କାମ କରବାରକେ ଆଇଛ କି ଠିକା କାମ କରବାରକେ ତମେ ରାଜନୀତିକେ ଜଡ଼ିଛ? ତୁମର ଗାଁ କାମ ମାନେ କେନ୍ତା କରିଛ? ଟିକେ ସୋର କର, ରାତି ଖଟ ପକେଇକରି ଶୋଇଲା ବେଲକେ ଟିକେ ଚିନ୍ତା କର ଯେ ଇ ଗାଁର ମା ମାଉସୀ ମାନେ, ଇ ଗାଁର ଜନସାଧାରଣ କେନ୍ତା ହିସାବେ ଚଲୁଥିବେ, ଯେ ଦଶା କାର୍ଯ୍ୟ କଲ୍ୟାଣତେ ପଡଲେ କେନ୍ତା କରି ଗଧା ବୁଡ଼ା କରୁଥିବେ। ଆପଣ ମାନେ ଦେଖୁନ୍ ଆଜ୍ଞା, ଇ ଗୁଲଗୁଲା ତଥ୍ୟଟେ ଦର୍ଶକ ମାନେ ଦେଖୁନ୍ ଆପଣ ମାନେ, ଯେ ଗତ ବର୍ଷ ସେଟା ନେହି କଟା ହେଇଥିଲା ଆଜ୍ଞା, ସେଇ ବାଟୁ ଟ୍ରାକ୍ଟର ଅନା ହେଲା, ଟ୍ରାକ୍ଟର ଅନା ହେଲା, ସେଇ ବାଟୁ ଆମେ ଆର୍ ବି କାଟିଥିଲୁ। ଗାଁ ଜାକିର ମୋର ନବଯୁବକ ଭାଇ ବହେନ ମାନେ ସମସ୍ତେ ଯୋଗଦାନ ଦେଇକରି ଶ୍ରମଦାନ ବି ଦେଇଛନ୍। ଟ୍ରାକ୍ଟର ଠୁ ମାଏଟ୍ ଆମେ ଅଲଗେଇଥିଲୁ। ଆର୍ ବଡ଼ଟେ ଆଶା ଥିଲା ଯେ ଇ ବର୍ଷ କାମଟା ହେଇଯିବା। ବାର ବାର ଆମେ ଅନୁରୋଧ କରିଛୁ, ବ୍ୟକ୍ତିଗତ ଭେଟି କରି ହଉ, ଫୋନ ମାଧ୍ୟମରେ ହଉ, ସମିତି ମେମ୍ବରକେ ବାର ବାର ଅନୁରୋଧ କରିଛୁ, ଇ ବର୍ଷ ସୁନିଶ୍ଚିତ କାମ କରବାର ପ୍ରତିଶ୍ରୁତି ବି ଆମକୁ ଦେଇଥିଲେ। କିନ୍ତୁ ଠିକା କାମରେ ବ୍ୟସ୍ତ ଥିବା ସମିତି ମେମ୍ବର, ସିରଗିଡ଼ା ପଞ୍ଚାୟତର ସମିତି ବାବୁ, ଠିକା କରବାରକେ ତମେ ସମିତି ମେମ୍ବର ହେଇଥିବାର ସ୍ପଷ୍ଟ ଉଦାହରଣ ତମେ ଦଉଛ, ସ୍ପଷ୍ଟ ଉଦାହରଣ ଦଉଛ ନା। ଆମର ଗାଁର କୋଟା ହରିଜନ ପଡ଼ା ଯେନ୍ କୋଟା ଅଛେ, ସେନିର୍ କାମ ହେଲା, ଅଦିନିଆ ବର୍ଷାର ଲାଗି ପାଏନ୍ ଜମିଗଲା, ଆର୍ ଜୁନ୍ 15 ନୁ ମାଏଟ୍ କାମ ଆର୍ କରି ନାଇଁ ବନେ। ମୋର ପ୍ରିୟ ଦର୍ଶକ ବନ୍ଧୁ, ସେଇ ଦୃଷ୍ଟିରୁ ଆମକୁ ପୁଣି ଗୁଟେ ବର୍ଷ କି କିଏ ଜାନେ ଆର୍ କେତେ ଦିନ ଏଇ କାମ ହେବା କି ନାଇଁ ହେ, ଇଟା ତ କହି ନାଇଁ ହେ। ଗାଁ ଜାକିର କାହାରିର ପ୍ରଚେଷ୍ଟା ନାଇଁନ। ବଡ଼ ବଡ଼ଖା ନେତା ମାନେ ପ୍ରତ୍ୟେକ ଦଲର ଇ ଗାଁରେ ଅଛନ୍, କିନ୍ତୁ ଲଜ୍ଜା ଲାଗବାର କଥା, ଦିହି ଭିତରେ ସରମ ରହବାର କଥା ଯେ ଏନ୍ତା ଅବସ୍ଥାରେ ପଡ଼ିଛେ। ବିଡିଓ ସାଙ୍ଗେ ଗୁଟେ ଷ୍ଟେଜ ସେୟାର କରୁଛନ୍ ଆମର ଗାଁର ନେତା ମାନେ ଆଜ୍ଞା, ମନ୍ତ୍ରୀ ସାଙ୍ଗେ ବସୁଛନ୍, ଏମଏଲଏ ସାଙ୍ଗେ ବସୁଛନ୍, କିନ୍ତୁ କାହାରିର ଔକାତ ନାଇଁ ପାଲି ପାରବାର ଯେ ବନକେ ଆନିକରି ଦେଖାବାରକେ, କିନ୍ତୁ ବିରୋଧାଚରଣ ଚାଲିଛେ। ଯେ ଯେନ୍ ପାର୍ଟିରେ ଥାଉ, ଯେ ଯେନ୍ ରାଜନୈତିକ ଶାସକ ଦଲରେ ଥାଉ କି ବିରୋଧୀ ଦଲରେ ଥାଉ, ଆମେ ହାତ ଯୋଡ଼ି କରି ବିନମ୍ର ପ୍ରାର୍ଥନା କରୁଛୁ ଯେ ଏକତାଟାକେ ବଫୁ ବନେଇ କରି ପ୍ରତ୍ୟେକ ଗାଁର ବିକାଶ ଧାରାକେ ଆଗକେ ରଖାଯାଉ, ଇ ଠିକା ରାଜନୀତିର ଊର୍ଦ୍ଧ୍ୱକେ ଉଠୁନ୍। ଦେଖୁନ୍ ଇ ଅବସ୍ଥା ଯେ ଇନୁ ଗାଧି ବୁଡ଼ି ବନୁଥିବାକେ ଆପଣ ମାନେ ବିଚାର କରୁନ୍ ଆଜ୍ଞା, କେନ୍ତା ଅବସ୍ଥାରେ। ଇହାଦେ ଯେତେବେଲକେ ଧାନ କଟାଟା ସରିଗଲା ନା, ଲୋକ ବୋରିଂ ପତର ବନ୍ଦ କରି ସାରିଲେନ ଆଜ୍ଞା, କେନ୍ତା ଅବସ୍ଥା ଭୋଗୁଥିବେ। ନଲକୁଆଁରେ ଲାଇନ ଲାଗୁଛନ୍ ଝିଅ ବୋହୂ ମାନେ ଯେ ବନ୍ଧ ଠୁ ପାଏନ୍ ଯଦି ଟିକେ ଥିତା, ସୁଚାରୁ ରୂପେ ଗାଁଟା ଚଲି ପାରତା, ଗାଧି ବୁଡ଼ି କମ ସେ କମ ପାରତେ। ଯେ ଆଜକା ଇ ଘଟଣା ନୁହେଁ ସେ ଆଜ୍ଞା। 3 ବର୍ଷ ହେଲା, 3 ବର୍ଷ ହେଲା ପଞ୍ଚାୟତ ଫଣ୍ଡରେ ପଇସା ପଡ଼ଲା ପରେ ବି ଇହାଦେ ସିନେ ସରକାର ବଦଲିଛେ, ଗୁଟେ ବରଷ ହଉଛେ, ତାର ଆଗରୁ ତାକର ସରକାର ଥିଲା, ଏ ସରପଞ୍ଚ ବାବୁର ସରକାର ଥିଲା ଆଜ୍ଞା। ଏମଏଲଏ ଥିଲେ, ମନ୍ତ୍ରୀ ଥିଲେ, କହି ବୋଲି କରି ଇ କାମଟା କରେଇ ପାଇଥିତେ, କିନ୍ତୁ ବିଶିପାଲି ମାରବାରକେ ହିମ୍ମତ ନାଇଁ ହେବାର ତାକର। ମାଏଟ୍ ଡଲେ ନୁହେଁ ପ୍ରକାର। ଇଥିର୍ ଲାଗି ମୁଇଁ ଲୋକଙ୍କର ପ୍ରତିକ୍ରିୟା ନାଇଁ ନେବାର, ଯେନ୍ଟା କି ସତ୍ୟତା ଆପଣ ମାନଙ୍କର ସାମ୍ନାରେ ରହୁଛେ ଆଜ୍ଞା, ସତ୍ୟତା ଆପଣ ମାନଙ୍କର ସାମ୍ନାରେ ରହୁଛେ ଯେ ଦେଖୁନ୍, ଏନ୍ତା ଅବସ୍ଥାରେ ଗୁଟେ ପଦ୍ମ ବଣ ହିସାବେ ପରିଚିତ ହେଇଯାଇଛେ ଆମର ଗାଁର ବନଟା। ଆର୍ କୋଟାନୁ ପାଏନ୍ ଜମି ଗଲାନ ଆଜ୍ଞା, କୋଟାରେ ପାଏନ୍ ଜମି ଗଲାନ। ଖାଲି ଠିକା ପରପୋଜରେ ସରପଞ୍ଚ ଆର୍ ସମିତି ବେଲଜ୍ଜା ଲୋକମାନେ ଖାଲି ଠିକା ପରପୋଜରେ ଆପଣ ମାନେ ଜନପ୍ରତିନିଧି, ଜନପ୍ରତିନିଧି ବୋଲା ଯାଇ ନାଇଁ ପାରେ ଆଜ୍ଞା ଆପଣ ମାନଙ୍କୁ। ବ୍ୟକ୍ତିଗତ ସ୍ୱାର୍ଥ ହାସଲ କରବାର ଲାଗି ଆପଣ ମାନେ ରାଜନୀତିକେ ଉହ୍ଲେଇଛନ୍। 10-10 ହଜାର ଟଙ୍କା ଦରମାର ଲୋଭେ ଆପଣ ମାନେ ଉହ୍ଲେଇଛନ୍, ଠିକା କରି କରି ଘର ଚଲାବାର ଲୋଭେ ଆପଣ ମାନେ ଉହ୍ଲେଇଛନ୍। ଠିକାର ପଇସା ତୁ ବିହା ହେମୁ, ଘରେ ଷ୍ଟାଇଲ ଲଗାମୁ, ତିନ୍ ତିନ୍ ପାର୍ଟି ବଜାର ହେବା, ସେଥିର୍ ଲାଗି ଆପଣ ମାନେ ସରପଞ୍ଚ ସମିତି ତୁ ଉଠିକରି ସାଧାରଣ ଜନତାର ସାଙ୍ଗେ ଠକାମି କରିଛନ୍। ମନୁଷକେ ଯଦି ଠକି ନେବେ ଆଜ୍ଞା, ଦୈବୀ ଦରବାରରେ ଜବାବ ଦେବାରକେ ପଡ଼ବା ଯେ ମନୁଷ ଜାତ ଦୁଇ ଦିନର ମନୁଷ ଜୀବନେ ଯେନ୍ ନୀତି ଅନୀତି ଦୁର୍ନୀତି ଦୁରାଚାର ଭ୍ରଷ୍ଟାଚାର କରୁଛନ୍, ଲେବର ନାଇଁ ମିଲବାର ବୋଲିକରି ସରପଞ୍ଚ ବାବୁ କହୁଛନ୍, କିନ୍ତୁ ସିରଗିଡ଼ା ରାସ୍ତା ହଉ, ବେଇପାଲି ରାସ୍ତା ହଉ, ଟ୍ରେଞ୍ଚ କମ୍ ବଣ୍ଡ ବୋଲି ଯେନ୍ ମାଏଟ୍ କୁଡ଼ାଲ କୋଉଠୁ ଲେବର ପାଇଲ ହୋ ସରପଞ୍ଚ ବାବୁ? ସମିତି ମେମ୍ବରକେ ବି କହୁଛେଁ, ଲଜ୍ଜା ଲାଗବାର କଥା ତମକୁ। ଇସ୍କୁଲ ଘରଟା ଧସକେଇ ଦେଲ, 4-4 ମାସ ପଲେଇଗଲା, ସେଟା ବି କରି ନାଇଁ ପାରଲ। ଠିକା ତ ଦୁଇ ପଇସା କମାବ କମ, କିନ୍ତୁ ଇ କାମକେ ବି କରିଥିତ ଯଦି ଆମେ ଧନ୍ୟବାଦ ଦେଇଥିତୁ। ଆମର ବ୍ୟକ୍ତିଗତ ଶତ୍ରୁତା କାହାରିର ସାଙ୍ଗେ ନାଇଁ ରହବାର ମୋର ପ୍ରିୟ ଦର୍ଶକ ବନ୍ଧୁ। ଇ ସବୁ ଦୁରାଚାର ହେଲା ପରେ ବି ବିଶିପାଲି ଗାଁ ସାଜିଛେ ନୀରବ ଦ୍ରଷ୍ଟା। ତଥାପି ମୋର ଗାଁର ଭାଇ ଦେଇକୁ ମୁଇଁ ସବୁବେଲେ ମାନ ସମ୍ମାନ ଦେଖେଇ କରି ଅଛେଁ। ଭାଇ ଦେଇ ପୁଅ ପତ୍ରା କକା ବବା ନାନୀ ବହେନ ହେଇକରି ଅଛୁ। ଚକନି ଏଡ଼କିଟେ ଗାଁ, ଗୁଟେ ପରିବାର ହିସାବେ ଅଛୁ ଆଜ୍ଞା। କଷା ଗିନା ଠାନକେ ଥିଲେ ବାଜସି, କେତେବେଲେ ମତ ମତାନ୍ତର ବି ହେଇପାରୁ, କିନ୍ତୁ ବିଶିପାଲି ସବୁବେଲେ ଏକତାର ବାର୍ତ୍ତା ଦେସି। ଆମର ଗାଁର ପ୍ରତ୍ୟେକ ନବଯୁବା ଭାଇ ବହେନ ଯେତକି ଅଛନ୍, ଏକତ୍ରିତ ହେଇକରି ଆମେ ଚଲୁଛୁ, କିନ୍ତୁ ପଇସା ଥେଇକରି ଆଜକା ଯେନ୍ ଇ ଅବସ୍ଥାଟେ ଭୋଗ କରୁଛୁ। କ୍ୟାମେରା ପର୍ସନକେ କହେମି ଦେଖାବେ, ପୁରା ବହୁରେ ଦେଖୁନ୍ ଯେ ଇ ଅବସ୍ଥାଟେ ଯେନ୍ ଆମେ ଭୋଗ କରୁଛୁ, ଆର୍ ଯେନ୍ ଜନପ୍ରତିନିଧି ମାନେ ଦେଖୁଛନ୍ ଆଜ୍ଞା, କେନ୍ତା ଗୁଲଗୁଲା ଅବସ୍ଥାଟେ ଦେଖୁନ୍। ବାର ବାର ରଡ଼ି ରଡ଼ି, ରଡ଼ି ରଡ଼ି, ଭିଡିଓ ବନେଇ ବନେଇ ସତ୍ୟତା ଆପଣମାନଙ୍କର ସାମ୍ନାରେ ରଖି ରଖି ଆମର ସମୟ ପଳେଇ ଗଲାନ। ଆର୍ ଏନ୍ତା ସରପଞ୍ଚ ସମିତିକେ ଆପଣମାନେ ଚିହ୍ନିଥୁନ୍, ସିରଗିଡ଼ା ପଞ୍ଚାୟତରେ ଯେନ୍ ମାନେ ଅଛନ୍ ଆଜ୍ଞା, ଆର୍ ଇ ପ୍ରକାରର ଶାସନ ଦେଇଛନ୍ ଆମକୁ। କହିପାରବା ମୁଡ ଉଠେଇ କରି, ଆଠନା କି ଟଙ୍କାଟେ ଦେଇଛ, ଆମେ ପଇସା ଖାଇଛୁ କେଁ? ଖାଇଛୁ କେଁ ପଇସା? ବିଶିପାଲି ଗାଁକେ ଦେଇଛ କେଁ ତମେ ପଇସା? କିନ୍ତୁ କାଣା କହିଛ, ଇ ପ୍ରକାରର ଶାସନ ଦେଇଛ ଆମକୁ। ଠିକା ରାଜନୀତିରେ ବ୍ୟସ୍ତ ରହୁଥିବାର ନିର୍ଲଜ୍ଜା ସରପଞ୍ଚ ଆର୍ ସମିତି ମାନେ, ତମେ 10-10 ହଜାର ମାସକ ଦରମା ନେବାର ଲାଗି ତମେ ଲୋକକୁ ଠକିଛ, ଗରିବ ଜନସାଧାରଣକେ। ଠିକା କାମ କରମୁ ବୋଲିକି ଠକିଛ। ଏପରି ଉଖରା ଯିବା, ଶେଷକେ ଘରୁ ବାହାରବାରଟା ବହୁତ କଷ୍ଟ ହେବା। ଆର୍ ସେଥିର୍ ବାବଦରେ ଆମର ପିଲା ସରପଞ୍ଚ ସାଙ୍ଗେ ଯୋଗାଯୋଗ କଲେ ଆମେ ବି ଆକ୍ସନ ନେଇ ଜାନସୁ ବୋଲିକରି ସେ ଉତ୍ତର ଦଉଛନ୍। କି ପ୍ରକାର ଆକ୍ସନ ନେବ ହୋ? କାଏଥିରେ ଆକ୍ସନ ନେବ? ଲୋକଙ୍କର ଭଲ୍ କର, ଗରିବ ଦୁଃଖୀକର ଆଶୀର୍ବାଦ ସାଉଁଟ, ଯେନ୍ଟା କି କାଲକେ ତମେ ନାଇଁ ଉଠଲେ ବି ଲୋକ ତମକୁ ଯେନ୍ତା ପୂଜା କରବେ, ସେ ପ୍ରକାରର ବିଧି ବ୍ୟବସ୍ଥାଟେ କର। ଇଟା ଗଣତନ୍ତ୍ର। ରାଜନୀତି କାହାର ବାପର ଜାଗିର ନୁହେଁ ସେ, ଆର୍ ସବୁଦିନର ପଟା କେହେ ରାଜନୀତିରେ ନାଇଁ ପାଇ। ଲୋକଙ୍କର ଆଶୀର୍ବାଦ ସାଉଁଟି କରି, କାମ ଦାମ କରି କରି ଆଗକେ ବଢ଼ି କରି ଏ ଠିକାର ଦରମା ରାଜନୀତି ତ ଟିକେ ଊର୍ଦ୍ଧ୍ୱରେ ରହିବାରକେ ମୁଇଁ ବିନମ୍ର ଅନୁରୋଧ କରୁଛେଁ। ଜୟ ଶ୍ରୀ ରାମ।